ଆଜି ଫେର୍ ଗୁଟେ ରାଜା ନିଜର୍ ଲାଡଲି, ପ୍ୟାରୀ, ଗେହ୍ଲେଇ ଫୁଲେଇ ରାଜକୁମାରୀକେ ଆଉ କାହାର ହାତେ ଦେଇ ଦଉଛେ। ସେ ରାଜକୁମାରୀକେ, ଯେନ୍ ରାଜକୁମାରୀ କି ରାଜାର ବଗିଚାରେ ହସି ଖେଲି କରି ଫୁଟିଥିଲା ଗୁଟେ ସୁନ୍ଦର ଫୁଲଟେ, ଆଜି ସେ ଫୁଲକେ ଆଉ କିଏ ତୁଲି ନେଇ ଯାଉଛେ। ରାଜା କିଛି କରି ନାଇଁ ପାରବା। ଦୁନିଆର ରୀତିନୀତିରେ ତାର୍ ହାତ୍ ବାନ୍ଧି ହେଇଯାଇଛେ। ଖାଲି ଆଖିର୍ ଆଁସୁ ଫିଇ କରି ରହି ଯାଉଛେ। ସବକର୍ ଆଗେ ମିଛର ହସି ହସି ଦଉଛେ। ନିଜର୍ ଜୀବନକେ ଆଉ କାହାର ହାତେ ଦେଇ ଦଉଛେ। ସେ ନିଜକେ ନିଜ୍ ବୁଝାବାକେ ଚେଷ୍ଟା କରୁଛେ କି ଏଇଟା ତ ସଂସାରର ରୀତିନୀତି ଏ। ଯଦି ଗୁଟେ ଝିଅଟେ ଜନମ ହେଇଛେ, ତ ସେ ଦିନେ ନା ଦିନେ ପରର୍ ଘରକେ ହିଁ ଯିବା। ଏସବୁ ଭାବି ଭାବି ମନ ଭିତରେ ଜୋର ଜୋର ସେ କାନ୍ଦୁଛେ। ନିଜକେ ନିଜ୍ ସମ୍ଭାଲି, ନିଜର୍ ଦିଲକେ ପଥର କରି ସବକର୍ ଆଗେ ମିଛର ହସି ହସି ଦଉଛେ। ସବକର୍ ଆଗେ ମିଛର ହସି ହସି ଦଉଛେ। ସବକର୍ ଆଗେ ମିଛର ହସି ହସି ଦଉଛେ। ଜାନିଛ, ଏ ଦୁନିଆରେ ସେ ବାପା ହିଁ ଗୁଟେ ରାଜାଟେ, ଯେନ୍ ବାପା ଗୁଟେ ରାଜକୁମାରୀଟେ ଜନମ କରିଥିସନ୍ ଆଉ ତାର୍ ସୁଖ ଦୁଃଖରେ ସବୁବେଲେ ସାଙ୍ଗେ ଥିସନ୍, ସବୁବେଲେ। ବାପା, ଯିଏ କି ଆମ ଲାଇଫର most important man. He is a real hero of our life. ଆମର୍ ଲାଇଫରେ କିଛି ପ୍ରୋବ୍ଲେମ୍ ହେଲେ ଫାର୍ଷ୍ଟ ସେ ଫେସ୍ କରସନ୍। ତାକର୍ ଦିଲ୍ ଭିତରେ ଯେତେ ବି ଦୁଃଖ ଥିସି, ସେ କେବେ ବି ବାହାରକେ ବହରେଇ ନାଇଁ ଦିଅନ୍। ଆମକୁ ଦେଖିଲେ ତାକର୍ ଗୁଟେ ସ୍ମାଇଲଟେ ଥିସି। ସେ ସବୁବେଲେ ଆମର୍ ଫ୍ୟୁଚରର ଚିନ୍ତା କରସନ୍, ସବୁବେଲେ। ଆମକୁ କିଛି ଦରକାର ଅଛି ଆଉ ତାକର୍ ପାଖେ ପଇସା ନାଇଁନ, ଫିର୍ ଭି ଆନି ଦେସନ୍। ସେଥିର୍ଲାଗି ତ କହେସନ୍, ଏ ଦୁନିଆର ସବୁଠାରୁ ଅନମୋଲ ଜିନିଷ ହେଉଛନ୍ ବାପା। He is a real hero of our life. He is the biggest hero of this world. Love you, Papa. Love you so much.